ଲାଗ ନାନୀ। ସବୁବେଲେ କହୁଛନ ଯେ ଟିକେ ଭଲସେ ଶୁଇ ବି ନାଇଁ ଦିଅ ତ। ବୁଆ, କେଡେ ଘରର ଝି ରେ ତୁଇ, ସଦାବେଳେ ଖାଲି ଶୁଇଥିବୁ ନ ଯେ? କଥା ନାଇଁ ନିଅ ନାନୀ, ନାହେଲେ କଥା ଦୁସରା ହେଇଯିବା। ନେମି ତ ରେ, କାଁ କରବୁ? କାଁ କରବୁ? ବୁଆ, ସକାଳୁ ସକାଳୁ ଲକ୍ଷ୍ମୀ। କାମ କବାର କିଛି ନି, ଆଉ ଘରର କଥା କଲେ ବାଧୁଛେ। କାଁ ହେଲା ଗୋ ବୋହୁ? କେନ୍ ଅଛ ଯେ? ଦେଖୁଛ କି ନି ତମର ଲହର ମଣିକେ? କାଣା କଲା ଯେ ଗୋ ବୋହୁ? ଇ ନୂଆଖାଇର କାମ କବାର ସବୁ ମୁଇଁ କରମି, ଆଉ ତାମନେ ଖାଲି ଶୁଇଥିବା। ଆରେ। ହଁ, ଦେଖ ତ ବୋହୁ ରସିଆକେ, ତମର ବୋହୁ ଖାଲି ଭଲ ନାଇଁ କେଁ? ହେନ୍ତା କଥା ନାଇଁ କହ। ଛାଡ଼ ସବୁ କଥାକେ। କାଲି ପରେ ନୂଆଖାଇ ତିହାର ହେଲା ନ। ମିଲିମିଶି କାମ କଲେ ନାଇଁ ହେତା? ଏ ବୁଆରେ, ପତର ଥିଲା ମାଟି ଯୁଗେ ଗୋ, ଦେଖ ତ ଗୋ, କେଇ ଦେଖ। ଚାଲ, ଚାଲ, କାମ କର୍ମା, ଚାଲ। ଇ ପତର ତୁଲା ବିଲ୍ ଗୁଟେ ମହା ଦୁଃଖ ହେ ବୋ, ଜାନଛୁ? ଏ ବା, ଓଲା କେନ୍ତା ହେଲା ବୋ? କେନ୍ତା ହେଲା ବେଲେ, ଇଟା ପତର ତୁଲି ଦେଖୁଛୁ କି ନି? କେଇ ଚାବି ନେଲେ ବୋ? ଯେ ଛାଡ଼, ଇ ନୂଆଖାଇ ଲେ ଘରର କବାର କାମ କଲନ କି ନି ବୋ? କର୍ମା ଯା, କର୍ମା ଯେ। କର୍ମା ଯେ ବେଲେ କେତେବେଲେ କରବୁ? ନୂଆଖାଇ ସଲେ କରବୁ କେଁ? କାଣା, ମୋର୍ ମୁହଁକେ ଦେଖୁଥିବ କେଁ? ଯା ନୂଆଖାଇ କାମ କରବ। ଚାଲ ଗୋ ନାନୀ। ଏ, ଘରେ ଅଛୁ କେଁ? କେଁ ହେଲା? ଭାତ କନ ଧାନ ମେ 5 ପେଟି ତ। ତମର ବୋହୁ ନିକେ ଯାଅ ନା? ହଁ, ସେ ଯାଇ ଅଛି। ଅଗୋ ମୋର୍ ସୁନା ବୋହୁ। କେଁ ହେଲା ରେ, କଲା ଗୁଟେ? ଦେ ତ 5 ପେଟି ଟିକେ। ନା ରେ, ତମେ କୁଟୁମ କଲ ନା, 5 ଟଙ୍କା ବି ନାଇଁ ପାଏବା। ନା, ନା, ବୋଲ, ଦେଇଥ। ହଁ। ଏ, ଇନ ପରା କାଁ କରୁଛ? ତୁଇ ତ କହିଲୁ ପଇସା ମାଗିଲୁ, ପଇସା ମାଗିଲୁ। ଆରେ ଧର ପଇସା ଆଉ ଯିବ, ଆନବ ଜଲଦି ଯାଅ। ଆନଲେ ନୂଆ ସାମାନ। ହଁ, ଠିକ୍ ଅଛି, ଠିକ୍ ଅଛି। 5 ଟଙ୍କା ଫିରାବ। ହଉ, ଫିରାମି। ମୋର୍ କୁଟୁମ୍ ଏନ୍ତା ସବୁ ବର୍ଷ ମିଲିମିଶି କରି ହସି ଖୁସି କରି ନୂଆ ଖାଉଥିବ ରେ ବାବୁମାନେ। ମୋର୍ ପ୍ରତି ତୁମର ଆଶୀର୍ବାଦ ଅଛେ। ଯେ ବାପା, ଶୁନ ତ, ନାଚ ଗୀତ ଟିକେ ହଉ। ନାଇଁ ରେ ମା, ନାଇଁ। ଚ୍ୟାନେଲ୍ ଟିଙ୍ଗାଲୁ ବବଲୁ ତରଫରୁ ନୂଆଖାଇ ଜୁହାର। ତ ଯଦି ଆପଣମାନଙ୍କୁ ଆମର ଭିଡିଓଟା ଭଲ୍ ଲାଗିଥିବା ବେଲେ ପ୍ଲିଜ୍ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଆଗକେ ଯଦି ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍କେ ଚାହୁଁଛନ୍ ବେଲେ ପ୍ଲିଜ୍ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକରି ସବସ୍କ୍ରାଇବ୍ କରୁନ୍ ଆର୍ ତାର ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରୁନ୍, ଯାହାର ଦ୍ୱାରା କି ଆମେ ଯେନ୍ସି ଭିଡିଓ ବି ଅପଲୋଡ୍ କଲୁ, ଆପଣଙ୍କର ନିକେ ପହଲା ପହଞ୍ଚିବା। ଜୟ ମା ସମଲେଇ।